ନାରାୟଣ, ନାରାୟଣ। ଆରେ ବାପରେ, ଏଟା କେନ୍ ଜାଗାକେ ପଲେଇ ଆସିଛେଁ ମୁଇଁ? ମୁଇଁ ତ ଦେବର୍ଷି ନାରଦ ସ୍ୱର୍ଗ, ମର୍ତ୍ତ୍ୟ, ପାତାଲ ସବୁ ଜାଗାକେ ବୁଲବା ଲୋକ୍ ଏ। ଇନ ତ ନୋଟିସ ବି ଛପା ନି ହେବାର, ମୁଇଁ କେନ୍ ଜାଗାକେ ଆସିଛେଁ ଯେ। ନାରାୟଣ, ନାରାୟଣ। ଦେଖମା, ଆଜି ଆମକେ ବୈକୁଣ୍ଠକେ ଯିବାର ଅଛେ, ଭଗବାନ ବିଷ୍ଣୁକେ ଟିକେ ଦର୍ଶନ କରବାର ଅଛେ। ହଁ। ଶ୍ରୀମନ୍ ନାରାୟଣ, ନାରାୟଣ, ଏ ଦେ, ଭଗବାନ ଶୋଇଛନ୍ ଯେ। ପ୍ରଭୁ, ପ୍ରଣାମ ପ୍ରଭୁ। ଦେବର୍ଷି ନାରଦ। ପ୍ରଭୁ। ସ୍ୱାଗତ କରୁଛେ। ଧନ୍ୟ ହେଲି ପ୍ରଭୁ, ତମର ଦର୍ଶନ ପାଇକରି ମୁଇଁ ଆଉ ଥରେ ଧନ୍ୟବାଦ ହେଲି। ହେ ପ୍ରଭୁ, ଗୁଟେ କଥା। କେଁ କଥା ନାରଦ? ପ୍ରଭୁ, ମା ଲକ୍ଷ୍ମୀ ଆଉ ମା ସରସ୍ୱତୀ କାହିଁ ଗଲେ? ଜାନୁଛ ତ ନାରଦ, ଯେନ୍ ଲଗେ ବିଦ୍ୟା, ସେ ଲଗେ ସରସ୍ୱତୀ। ଆର୍ ଇ ଲକ୍ଷ୍ମୀର କଥା କାଣା କହମି ତା, ଗରିବ ଆରୁ ଦୀନ ଦରିଦ୍ର ମାନକେ ଧନ ଦେବା ଲାଗି ଭାଗିଥିବେ କେନ୍ ଆଡ଼େ। ନାରାୟଣ, ନାରାୟଣ। ହେ ଭଗବାନ, ତମର ଲୀଳା ତମେ ହିଁ ଜାନବ। ପ୍ରଭୁ, ଇଟା ମଦ୍ୟ ପାଏନ୍ ଟିକେ ପିଇଦେଲି ଯେ ଇ ହାଲ ହେଇଯାଇଛେ ମୋର୍। କହି ଚାଲ। ଯେ ପ୍ରଭୁ, ତମେ ମତେ ଗୁଟେ କଥା କୁହ। କେଁ କଥା ନାରଦ? ତମେ ତ ଇ ସୁନ୍ଦର ସୃଷ୍ଟିକେ ସୃଷ୍ଟି କରିଦେଲ ପ୍ରଭୁ, ହେଲେ ତମେ ତମର ବନାଲା ସୃଷ୍ଟିକେ କେବେ ବୁଲି ନାଇଁ ଯିବା। ଗଲା ନଅ ଅବତାରରେ ପରା ଇ ସୃଷ୍ଟିରେ ଲୀଳା ଖେଳା କରିଛେଁ, ବୁଲି କରି କେତେକ ଆସିଛେଁ ନାରଦ। ନାରାୟଣ, ସରିଗଲା କଥା। ତମର କଥା ଶୁନିକରି ମତେ ଲାଗୁଛେ ବ୍ୟଥା ପ୍ରଭୁ। ହେଲେ ପ୍ରଭୁ। କେନ୍ତା ନାରଦ? ପ୍ରଭୁ, ସେ କାଲର ବାସି ପଖାଲ ସରଲାନ, ଆଉ ତମେ ତମର ନଅ ଅବତାର ତେ ଯେନ୍ ଜିତଲ, ସେ କଥା ଲୋକମାନେ ଜାନି ସାରିଛନ୍। କିନ୍ତୁ ତମେ ଆଉ ଥରେ ତମର ଇ ସୁନ୍ଦର ସୃଷ୍ଟିକେ ବୁଲି ଯିବା କଥା। ନାରାୟଣ, ନାରାୟଣ। ହେନ୍ତା କେ ନାରଦ? ହଏ ପ୍ରଭୁ, ଯିବା ତ କଥା ଏ। ହେନ୍ତା ହେଲେ କାଲକେ ଯିମା ନାରଦ, ବୁଲି ବୁଲା କରି ଆସମା। ନାଇଁ, ନାଇଁ ପ୍ରଭୁ, ମୁଇଁ ତମର ମାୟାନେ ନି ଫସେ। ନାରାୟଣ, ନାରାୟଣ। ମୁଇଁ ତ କହୁଛେଁ, ଆଜି ଯିମା ଆଉ ଏବେ, ଏବେ ହିଁ ଯିମା। ଠିକ୍ ଅଛେ ନାରଦ, ଯିମା ହେନ୍ତା ହେଲେ। ତ ପ୍ରଭୁ, ଚାଲ ଯିମା, ନହେଲେ ଲେଟ୍ ହେଇଯିବା। ହେଲେ ଗୋଟେ କଥା ନାରଦ। କେଁ କଥା ପ୍ରଭୁ? ଇ ମର୍ତ୍ତ୍ୟ ମଣ୍ଡଳକେ ଗଲେ ତମର ଇ ନାରାୟଣ, ନାରାୟଣକେ ଟିକେ ବନ୍ଦ କରବ। କାଏଁ ଯେ ପ୍ରଭୁ? ଇ ଲୋକ୍ ମାନକର୍ ନୁ ମାର୍ ଖାଇବାର ଖୁବ୍ ଚାନ୍ସ ଅଛେ। ନାରାୟଣ, ନାରାୟଣ, ଚେଷ୍ଟା କରବି ପ୍ରଭୁ। I will try my level best. ଠିକ୍ ଅଛେ ନାରଦ, ଯିମା ହେନ୍ତା ହେଲେ। ଚାଲ ପ୍ରଭୁ, ନାରାୟଣ, ନାରାୟଣ। ନାରାୟଣ, ନାରାୟଣ। ପ୍ରଭୁ। ନାରଦ। This is your ପୃଥିବୀ। ପହଞ୍ଚି ଗଲୁ ନାରଦ? ହଏ ପ୍ରଭୁ। ଯେ ନାରଦ, ଗୋଟେ କଥା, ଏଡ଼େ ବଡ଼ ସୃଷ୍ଟିକେ ତ ନିର୍ମାଣ କରିଦେଲି ମୁଇଁ, ଇଟା କେନ୍ ଜାଗାତେ ପହଞ୍ଚି ଗଲୁ ଯେ ତ ଜାନି ନି ହଉଛେ। ଯେନ୍ ଆଡ଼େ ଦେଖିଲେ ସମାନ ସମାନ, ସବୁ ତ ମୁଡ଼ ମାନେ ଦିଶୁଛେ ନା ମାନେ ମାନେ ଦିଶୁଛନ୍, କିଛି ଜାନି ନି ହେଲା ଯେ ଇଟା କେନ୍ ଜାଗାତେ ପହଞ୍ଚନୁ ଟିକେ କହ। ନାରାୟଣ, ନାରାୟଣ। ପ୍ରଭୁ, ଇଟା ହଉଛେ ଏସିଆ ମହାଦେଶର, ଭାରତ ଦେଶର ନୂଆପଡ଼ା ଜିଲ୍ଲାର କୋଟିପଦର ଗାଁ ପ୍ରଭୁ। କେଁ ପଦର, କେଁ ପଦର କହଲ ନାରଦ? କୋଟିପଦର ପ୍ରଭୁ, ଇ ଗାଁର ଲୋକମାନେ କୋଟିପତି ଏ ସବୁ। ହେନ୍ତା କେ ନାରଦ? ହଏ ପ୍ରଭୁ। ହେଲେ ପ୍ରଭୁ, ଗୁଟେ କଥା। କେଁ କଥା ନାରଦ? ଟିକେ ଜଲଦି ଜଲଦି ଚାଲ ପ୍ରଭୁ, ମୋର ଗୁଟେ ଛୋଟିଆ କାମଟେ ଅଛେ ପ୍ରଭୁ। ନାରଦ, ନାରଦ, ତମେ ମଞ୍ଜାରେ ଚଢ଼ି ଚଢ଼ି ଏତେ ସ୍ପିଡ ହେଇଗଲ ନା ଯେ ତମର ପଛ ପଛ ନର୍ଦବାଟା ବି ସମ୍ଭବ ନି ସେ। ପ୍ରଭୁ, ତମେ ଚାଲ ତ ଆଗ, ସ୍ପିଡ ତ ଜଲଦି ଜଲଦି ଚାଲ, ମୁଇଁ ତମକେ ଗୁଟେ ଦୃଶ୍ୟ ଦେଖାବି। ନାରାୟଣ, ନାରାୟଣ, ନାରାୟଣ। ଠିକ୍ ଅଛେ ନାରଦ, ଚାଲ ହେନ୍ତା ହେଲେ। ଆଜି ଭଗବାନକେ ଗୁଟେ ନୂଆ ଜାଗାକେ ନେବି। ନାରଦ, ଆର୍ କେତେ ଦୂର ଯିମା? ଆସିଗଲା, ଆସିଗଲା, ଆସିଗଲା ତମର ଫେଭରାଇଟ୍ ପ୍ଲେସ୍। ଏ ସରି, ସରିଗଲା ପ୍ରଭୁ। ଇସ୍, ଇଟା କେନ୍ ଜାଗାକେ ଆନଲ ନାରଦ? କେନ୍ତା କେନ୍ତା ସେଣ୍ଟ ଦଉଛେ ଯେ, ଇଟା କେନ୍ ଜାଗା ଏ ଯେ? ପ୍ରଭୁ, ତମେ ଖାଲି କିଛି ସମୟ ରହ, ଜାନିଯିବ, ଜାନିଯିବ ତମେ କେନ୍ ଜାଗାକେ ଆସିଛ ଯେ। ନାରାୟଣ, ନାରାୟଣ। ଠିକ୍ ଅଛେ ନାରଦ, ଦେଖ ହେଲେ କେନ୍ଟା ଦେଖଉଛ ଯେ। ଆସ ପ୍ରଭୁ, ମୋର୍ ସାଙ୍ଗେ ଟିକେ ଇନ ଲୁକି କରି ଦେଖମା କାଣା କାଣା ଦୃଶ୍ୟ ଦିଶୁଛି ଯେ। ନାରାୟଣ, ନାରାୟଣ। ଠିକ୍ ଅଛେ ନାରଦ। ରସବତୀ ବିଲାସିନୀ, ମତେ ଧରି ଦେଲେ। ଇ ଗିଲାସ ରସବତୀ ବିଲାସ, ରସବତୀ ବିଲାସ। ମତେ ଜରେ ଦେଲେ ଦାନା ଦେଶୀ ଗିଲାସ, ରସବତୀ ବିଲାସ। ନାରଦ, ନାରଦ, ଏଟା କିଏ ଗୋଟେ ଏତେ ତୁରେ ମାଡ଼ି ଆସୁଛେ ଯେ? ନାଇଁ ପ୍ରଭୁ, ମୋଟର ସାଇକେଲଟେ ଆସିଥିଲା। ହେନ୍ତା କେ ନାରଦ? ହଏ ପ୍ରଭୁ। ଚାଲ, ଚାଲ, ଆମେ ଟିକେ ଯାଉଁ ପ୍ରଭୁ, ଇର ଅବସ୍ଥା ବର୍ତ୍ତମାନ ସଙ୍ଗୀନ ହେବାର ଅଛି। ଠିକ୍ ଅଛେ ନାରଦ, ଲୁକି କରି ଦେଖୁଁ ହେନ୍ତା ହେଲେ। ଚାଲ ପ୍ରଭୁ, ଏଇ ଗଛ ତଲେ ଲୁକମା। ଶ୍ରୀ ଶ୍ରୀ ନାଗଦେବତାୟ ନମଃ। ଓଁ ଶ୍ରୀ ଶ୍ରୀ ନାଗଦେବତାୟ ନମଃ। ଜୟ ଜୟ ନାଗବାଟି, ଜୟ ହେ ବଞ୍ଜେଇ। ତୁମ ଚାଲେ ପ୍ରଭୁ ବୋତଲ ହଲାଇ। ଜୟ ଜୟ ମଦବାଟି, ଜୟ ହେ ଗଞ୍ଜେଇ। ତୁମ ଭକ୍ତ ଚାଲେ ପ୍ରଭୁ ବୋତଲ ହଲାଇ। ଏ ଭାଇ, କୋଦଣ୍ଡ। ଆରେ ଭାଇ, ତୋକେ ତ ମାରମା ଆଜ୍ ପୁଷ୍ପୁନି, ଆରେ ଭାଇ। ଏ ବାବା, ବାବା, ବାବା। ମୋର୍ ମେହେଜି ମକେ ସୋର୍ କରୁଛେ ରେ। ମୁଇଁ ଯାଏସି ନା ବୟ, ଖୁବ୍ ହେଇଯିବା। ନାଇଁ, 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 ନାଇଁ। ରସବତୀ ବିଲାସ, ମତେ ଦରେଇ ଦେଲ ଦେନ ଦେଶୀ ଗିଲାସ, ରସବତୀ ବିଲାସ। ମହର୍ଷି ନାରଦ। ଆଜ୍ଞା, କହନ୍ ପ୍ରଭୁ। ଇ ବୋତଲରେ କାଣା ଅଛେ? ସାତଟା ନଦୀର ପେନ୍ ନାଇଁ ନା ତ? ତମର ସ୍ୱର୍ଗର ପବିତ୍ର ନଦୀର ପେନ୍ ଇନ କେନୁ ପାଇବ? ନାରାୟଣ, ନାରାୟଣ। କାଣା କେ ସେ ମଦୁଆ ଏନ୍ତା କରି ପୂଜା କରୁଛେ ଯେ ନାରଦ? ପ୍ରଭୁ, ଆମର୍ ସାଇଡ୍‌କେ ଇଟାକେ କହେସନ୍ ସୁରାପାନ, ଆର୍ ଇନ କହେସନ୍ ଆଜ୍ଞା ଚାଲ ଭାଟି ସାଲ ବୋତଲ ଧର, ମାନେ ଡ୍ରିଙ୍କିଂ। ଇ ଡ୍ରିଙ୍କିଂ ବେଲେ କେଟା ହେ? ଏ ହେ ଭଗବାନ, ସୁରାପାନ ବୋଇଲି କେ ଯେ ପ୍ରଭୁ, ଯେନ୍ ବିୟର ଫିୟର ଆମର୍ ସ୍ୱର୍ଗ ନେ, ଦେଶୀ ବିୟର ନି ଚାଲସି କେ, ଆମର୍ ଚିତ୍ରଗୁପ୍ତ ମାନେ ପିସନ୍ ଯେ, ଆମର୍ ପ୍ରିୟ ମାନେ। ଓ, ଏନ୍ତା କଥା କେଁ? ହଏ ପ୍ରଭୁ, ବୁଝଲ ତ? ଏବେ ସେ ମଦୁଆ କାଣା କରବା ଯେ, ସେଟାକେ ଟିକେ ଦେଖବା ଅଛେ। ଯେ ନାରଦ। ପ୍ରଭୁ। ଇ ମଦୁଆର ତାର ପଛେ ପଛେ ତାର ଘରକେ ଟିକେ ଯିମା କେଁ ବୋଲୁଛେଁ, ମହାପୁରୁଷକେ ଟିକେ ଦେଖମା। ମହାପୁରୁଷ ନୁହେଁ ପ୍ରଭୁ, ମଦୁଆ ପୁରୁଷ ହେ। ନାରାୟଣ, ନାରାୟଣ। ସେ ଯାହା ବି ହଉ ନାରଦ, ଟିକେ ତାର ଘରକେ ଯିମା, ତାର କାରନାମା ଟିକେ ଦେଖମା। ଯିମା ତ ପ୍ରଭୁ। ଠିକ୍ ଅଛେ ନାରଦ, ତାହେଲେ ଯିମା। ଆମେ ଅନ୍ତର୍ଧ୍ୟାନ ହେଇକରି ଯିମା ତାହେଲେ ପ୍ରଭୁ। ଠିକ୍ ଅଛେ ନାରଦ, ଚାଲ ଯିମା ତାହେଲେ। ଖାଲି ମାଇ ଗୋ ତତେ ପସରି ନାଇଁ ହେଉଛେ। ଖାଲି ମାଇ ଗୋ, ଖାଲି ମାଇ ଗୋ ତତେ ପସରି ନାଇଁ ହେଉଛେ। ଉର୍କୁଲି, ଏ ଉର୍କୁଲି, କାଏଁ ଯାଉଛୁ ପରା ବୁଲିକା? ଜଲଦି ଆ, କବାଟ ଖୋଲି ଦେ ମୋର୍ ଧନ। ଜଲଦି ଆ, କବାଟ ଖୋଲି। ଉର୍କୁଲି, ଏ ଉର୍କୁଲି। ଉର୍କୁଲି, ଏ ଉର୍କୁଲି, କାଏଁ ଯାଏସି ରେ ମାଏଜି? କବାଟ ବି ନାଇଁ ଖୋଲବାର ଯେ। ଇମା ଆଇଲ କେଁ? କାହିଁ ହେଇଥିଲ ଗୋ ଏତ୍କି ବେଲ୍? ଉଠ, ଉଠ। ପଞ୍ଚାମୃତ ଟିକେ ପାନ୍ କରିଦେଇଥିଲି ରେ ମୋର୍ ଧନ। ହେଥିର୍ ଲାଗି ଲେଟ୍ ହେଇଗଲା। ସରି ଧନ, ଲେଟ୍ ଫର୍। ମଦ ପିଇ ପିଇକିନା ତ ସବୁ ବୁଡ଼ାଲ ନା, କାଣା ରଖିଛ ଯେ ଘରେ ଆର୍? ଏ ମା, ତୁଇ ତ କାଣା କହୁଛୁ? ମୁଇଁ କୋଟି ସମ୍ପତ୍ତିର ମାଲିକ୍ ରେ ମୋର୍ ଧନ। ତୁଇ କାଁ ଚିନ୍ତା କରୁଛୁ? ହଏ, ହଏ, ଦେଖୁଛେଁ ଯେ ହେଟା ଘରେ ହଣା ଠଣେଇଛ ଯେ। ଘରୁ ଆନିଥିଲି ମୋର୍ ମା ଘରୁ ତ ସବୁ ବିକି ଭାଞ୍ଜି କରି ଖାଇ ସାରଲା ନା। ଆର୍ କାଣା ରଖିଛେଁ ବସ ଘରେ? ଏ ଟିକେ ପୁଷ୍ପନି ହେଗା। ଝୁଲ ପଥର ନୁ ଆସନ୍ ଆସନ୍ ଦାଁତର୍ ବରୁଆ କାନି ଭାତି ପଡଲା ଯେ। ଟିକେ ପିଇ ଦେନି କେ ଚଢ଼ି ଯାଇଛେ ରେ ମୋର୍ ଧନ। ନେ ରାଗବୁ ଗା ବୁଆ। ଆଏଜ୍ ସିନା ଫୁସବୁନି ଏ, ବାକି ଦିନେ ହେ ମଦ ସାଙ୍ଗେ ବୁଲୁଥିସ ଯେ, ରୋଡ ତଲା ତା ମଦ ପିଇକିନା, ହେଟା ବି ଫୁସବୁନି ଥିସି କେଁ ରେ ରଇକ୍ଷା, ଗାଡ଼ସୁଆ, କୁକୁର ମୁହାଁ। ମୋର୍ ମା ଘରୁ ଆନିଥିଲି ସୁନା ଦୁଇ ଖଣେ ଯେ, ହେଟାକେ ବି ବିକି ଭାଞ୍ଜି ଖାଇଲୁ। ଆର୍ କାଁ ରଖିଛୁ ଘରେ? କୁକୁର ମଗା ଭଳିଆ ଚାଟି ଭଳିଆ ବୁଲି ମରୁଥିସୁ ଯେ, ରୋଡ ତଲା ତଲା। ଗାଡ଼ସୁଆ ନାଇଁ ତ। ଆର୍ ମୁଇଁ ମଦ ଟିକେ ପିଇ ଦେଲି ଯେ ଉରଖୁଲି, ତୁଇ ମତେ ଗାଡ଼ସୁଆ, ବାଘବେରା, ରଇଖିଆ ବୋଲୁଛୁ। ମୁଇଁ ତୋର ଗାଡ଼ସୁଆ ହେ? ହଁ ରେ, ରାତ ଦିନ କମେଇ ଆନି ଦଉଛେଁ, ଖୁଅଉଛୁ ଆର୍ ମୁଇଁ ତୋର ଗାଡ଼ସୁଆ ହେ? ହଁ, ମୁଇଁ ତୋର ଗାଡ଼ସୁଆ ହେ? ଏ ମା ଗୋ, ରଇଖିଆ ପିଟି ଦେଲା ରେ। ନାରାୟଣ, ନାରାୟଣ, ନାରାୟଣ। ନାରଦ, ନାରଦ। ପ୍ରଭୁ। ଏଇଟା କେଁ ହଉଛ? ଇ ବାଟକେ ପରିବାରଟା ବିଗିଡ଼ି ଗଲା ନା, ଆର୍ ତମକେ ଉଛଲି ଉଛଲି କରି ନାଚୁଛ ଯେ ଏଇଟା? ପ୍ରଭୁ, ଗୋଟେ ଛୋଟିଆ କଥାଟେ କହବାର ଥିଲା। ପ୍ରଭୁ, ଯେନ ହେସି କଲି, ସେନ ହଉଛେ ମୋର ସ୍ପେସିଆଲ ଗଲି। ମୁଇଁ ତ ଦେବର୍ଷି ନାରଦ ପ୍ରଭୁ, ତମେ ତ ଜାନିଛ। ଇଟା ତ ଜାନବାର କଥା ହେ ତମେ। ଯେ ହେଲା ଯେ ନାରଦ, ଟିକେ ତ ଶାନ୍ତି ରହ, ମର୍ତ୍ତ୍ୟ ମଣ୍ଡଳରେ ଅଛୁ, କିଏ ଦେଖିଦେଲେ ଆମର ଇଜ୍ଜତ ରହବା କେଁ? ଏ ହେ ପ୍ରଭୁ, ଠିକ କହେଲ। ସରି ପ୍ରଭୁ, ମିଷ୍ଟେକ୍ ମାଇ ଥୋଟ୍ ନା। ଠିକ ଅଛେ ନାରଦ, ଦେଖୁଁ ହେନ୍ତା ହେଲେ। ନାରାୟଣ, ନାରାୟଣ। କେନ୍ ଜନ୍ମେ କି ପାପ କରିଥିଲି କି ଜାନି। ହେ ପ୍ରଭୁ, ମୋର୍ ପରିବାର ଭାସି ଯାଉଛେ, ମୋର୍ ପରିବାରକେ ରକ୍ଷା କର ପ୍ରଭୁ। ଦେଖ ପ୍ରଭୁ, ତମକେ ବର୍ତ୍ତମାନ ତମର ଭକ୍ତ ଆକୁଲ ହେଇକରି ଡାକଲାନ। ପ୍ରଭୁ, ମତେ ତ୍ରାହି କର ବୋଲିକରି କହୁଛେ। ପ୍ରଭୁ, ଏବେ ତମକେ ବାଧ୍ୟ ହେଇକରି ରୂପ ପରିବର୍ତ୍ତନ କରିକରି ଯିବାକେ ପଡବା ପ୍ରଭୁ। ନିଶ୍ଚୟ ନାରଦ, ନିଶ୍ଚୟ ଯିମା। ହେଲେ ଗୋଟେ କଥା ନାରଦ। କହ ପ୍ରଭୁ। ଆମେ ଏଇ ଭଗବାନ ବେଶରେ ତ ଯି ନି ପାରୁ, ରୂପ ପରିବର୍ତ୍ତନ କରବାକେ ପଡବା। ତ କେ ରୂପରେ ଯିମା ଟିକେ କହିଦିଅ ନାରଦ। ପ୍ରଭୁ, ଇ ମର୍ତ୍ତ୍ୟମଣ୍ଡଳରେ ଗୋଟେ ପ୍ରବିଧି ଅଛେ, ସେଟା ହେଲା ଆମର ମର୍ତ୍ତ୍ୟମଣ୍ଡଳରେ ମୁଖ୍ୟ ମୁଖ୍ୟ ପଦବୀ ବ୍ୟକ୍ତି ବିଶେଷ ମାନକେ ବହୁତ ମାନସନ୍। ସେ ଦୃଷ୍ଟିରୁ ଆମେ ପ୍ରଭୁ ଗୋଟେ ମୁଖ୍ୟ ପଦବୀର ରୂପ ନେଇକରି ଯିମା। କେଁ ପଦବୀ ନାରଦ, କହିଦିଅ। ପ୍ରଭୁ, ତମେ ହଉଛ ଇ ସଂସାରର ସୃଷ୍ଟିକର୍ତ୍ତା, ସେଥିର୍ ଲାଗି ତମେ ସରପଞ୍ଚ ରୂପ ଧାରଣ କରବ, ଆଉ ମୁଇଁ ଇ ସୃଷ୍ଟିର ଗୋଟେ କ୍ଷୁଦ୍ର ବ୍ୟକ୍ତି, ସେଥିର୍ ଲାଗି ନାୟକ ସରପଞ୍ଚ ରୂପ ଧାରଣ କରବି। ଆମେ ଦି କରି ଇ ମଦମୁକ୍ତ ଓଡ଼ିଶା ଗଠନ କରମା ପ୍ରଭୁ, ପୃଥିବୀକେ ମଦମୁକ୍ତ କରମା। ଠିକ ଅଛି ନାରଦ, ତାହା ହିଁ ହଉ, ଯିମା ତାହେଲେ। ଚାଲ ପ୍ରଭୁ, ଏବେ ଆମେ ଆମର ରୂପ ପରିବର୍ତ୍ତନ କରମା। ଠିକ ଅଛି ନାରଦ, ଚାଲ ଯିମା। ସମ୍ଭାରୁ ବାବୁ। ଆଜ୍ଞା। ଇ ଗାଁକେ ବୁଲୁ ବୁଲୁ ଶୁନୁଛେଁ ଯେ ଇଟା କିଏ ଗୋଟେ କାନ୍ଦୁଛେ ଯେ। କିଏ କାନ୍ଦୁଛେ ଆଜ୍ଞା? ମୁଇଁ ବି ତ ଶୁନୁଛେଁ। ଭିତରକେ ଗଲେ ବନେ ହେତା କେ ବଲସି। ଭିତରକେ ଗଲେ ଯଦି ଭଲ୍ ହେବା, ତାହେଲେ ଚାଲ ଆଜ୍ଞା, ଭିତରକେ ଥରେ ଯାଇକରି ଅବସ୍ଥା ଟିକେ ବୁଝିକରି ଆସ୍ମା। ଇଟା କାହା ଘର, ସେ ଅଏଁଠା ଘର କେଁ ଯେ? ହଁ ଆଜ୍ଞା, ଇଟା ସେ ଅଏଁଠା ଘର। ଠିକ ଅଛେ, ଡାକି ତାକେ ମାନ ତାହେଲେ। ଅଏଁଠା ବାବୁ, ଅଏଁଠା ବାବୁ, ଅଛ କେଁ? କିଏ ତ କବାଟ ନି ଖୋଲବାର ଆଜ୍ଞା, ଗୋଟେ ମିନିଟ ଅପେକ୍ଷା କରମା। ଅଏଁଠା ବାବୁ, ଅଛ କେଁ? ସରପଞ୍ଚ ଆଜ୍ଞା, ନମସ୍କାର, ନମସ୍କାର। ନମସ୍କାର। ଇଟା କାଁ ହେଲା, ତୁଇ କାନ୍ଦୁଛୁ ନାନୀ? କାଣା ହେଇଛେ? ନାଇଁ ତ, କିଛି ନାଇଁ ହବା, ନାଇଁ କାନ୍ଦବାର୍ ମୁଇଁ। ଆମକେ ନେ ଲୋକ, ଆମେ ତ ଦୁଇ କାନେ ଶୁନିଛୁ, କାଣା ହେଲା ଯେ କହ, ଆମେ ସମାଧାନ କର୍ମା। କାଣା କହେମି ଆଜ୍ଞା, ମୋର୍ ସଂସାର ତ ଭାସି ଗଲା, ଘୋଡ଼ା ମଦୁଆ ତ ମଦ ପିଇକିନା ମୋର୍ ସବୁ ସମ୍ପତ୍ତି ତ ଲୁଟି ଦେଲା ନା, ମୋର୍ ଝିର ପାଠ ପଢ଼ା ବି ବନ୍ଦ କରିଦେଲା ନା, କହଲେ କିନା ମତେ ମାରୁଛେ, ମୁଇଁ କାଁ କରମି, ତମେ ଟିକେ ବୁଝେଇ ଦେଖ ଆଜ୍ଞା। ନେ କାନ୍ଦ ନନୀ, ନେ କାନ୍ଦ, ଆମେ ବୁଝାମା। ଯେ ସୋମବାର ବାବୁ। ଆଜ୍ଞା, ଇଟା ତ ବିଷମ ପରିସ୍ଥିତି ହେଇଗଲା ଆଜ୍ଞା। ଏନ୍ତା ଅବସ୍ଥା ତ ଫଟା ବସ୍ତା ଭଲିଆ ଏ। ଯେ ଇ ଅବସ୍ଥାକେ ଆମେ ସମାଧାନ କରବା ଆଗର୍ ନୁ ଇ ଅଏଁଠା ବାବୁକେ ଟିକେ ଉଠାବାକେ ପଡ଼ବା ଯେ। ମୁଇଁ ଟିକେ ଯାଏସି ଆଜ୍ଞା, ଉଠାମି। ଅଏଁଠା ବାବୁ ଅବସ୍ଥା ଏନ୍ତା କେଁ? ଓଏ ଅଏଁଠା ବାବୁ, ଅଏଁଠା ବାବୁ ଉଠ ହୋ। ଏ ମା, ଓଏ ଅଏଁଠା ବାବୁ ଉଠ। ଆମେ ନାଇଁ ସରପଞ୍ଚ, ସରପଞ୍ଚ ଆଇଛୁ, ଉଠ। ରସବତୀ ବିଳାସ ନି କହ ହୋ, ଉଠ। ଆରେ ତମର ସାମନେ ବୋଲେ, ଆରେ ବାପ ରେ। ଇଟା ବୋଲେ ଇ ପେନ୍ କେ ଏକା ଟିକେ ଶାନ୍ତି କଲେ ହେବା। ମଦୁଆ ମାନଙ୍କର ନିଶାକେ ପକାବାର ଲାଗି ମୁଖ୍ୟ ଅସ୍ତ୍ର ମୋର ଲଗେ ଅଛେ। ଆରେ ବାବୁ ସା। ଏ ଭଗବାନ। ଆଜ୍ଞା, ମୁଇଁ ତାକେ ଉଠଉଛେ, ଟିକେ ରହ। ଠିକ୍ ଅଛେ ବାବୁ, ଉଠା ହୋ। କେତେ ଓଜନ? ସରପଞ୍ଚ ଆଜ୍ଞା, ଆଜ୍ଞା ଜୁହାର। ଜୁହାର, ଜୁହାର। ଆଜ୍ଞା ଜୁହାର। ନମସ୍କାର। ଇଟା କାଣା ବୋ, ଏଠା ତ ଇଟା ତମର ଘରେ ନା ମହାନ କାମ ଚାଲ। ଆବେ, ହେ ଭଗବାନ, ଆଜ୍ଞା, ଦେଖୁଛ? ଦେଖୁଛେ ନା ସମ୍ଭାରୁ ବାବୁ। ଯେ ଆଜ୍ଞା, ଇଟାର କଥା ବାଗୁ ମତେ ବି ଡର ଲାଗଲା ନ ଇଟାକେ ଦେଖି। ଓଏ, ଏଠା ବାବୁ, ଟିକେ ବାଲାନ୍ସ ପକାଅ, ଉଠ। ଇସ୍, ସରିଗଲା ବେ। ଏଇ, ଓହୋ। ହଏ ହୋ ବାବୁ, ତମେ ଇଟା ମଦ ପିଉଛ ଯେ ଭଲ କାମ କରୁଛ କେଁ? ଏ ସରପଞ୍ଚ ଆଜ୍ଞା। ଇସ୍। କେତେବେଲେ ଆଇଲ ଆଜ୍ଞା? କେତେ ଦିନେ ଆମେ ଆସ୍ଲୁ ନା ହୋ, ତମର ଘରେ ପରେ ଇ ସବୁ କାରନାମା ଚଲେଇଛ ବୋଲିକରି ଆମେ ଦେଖୁଛୁଁ। ଯେ ଏଠା ବାବୁ, ତମେ ବି ବସ। ଏଠା ବାବୁ, ଇଟା କେନ୍ଟା ଦେଖୁଛୁ ଆମେ? ମୁଇଁ ଯାହା କରୁଛେଁ ତାହା ଦେଖୁଛନ୍, ଆର୍ କାଣା ଦେଖୁଛନ୍? କାଏଁ ବାହାରିଥିଲେ ଆଜ୍ଞା? ଆମେ ଇଟା ତମ ଗାଁକେ ଆସିଥିଲୁ, ଦେଖଲା ବେଲେ ତମ ଘରେ କାନ୍ଦା ବୋବା ଶୁନଲୁ, ଶୁନି କରି ତମ ଘରକେ ଆସିଛୁ, ସତ୍ କଥା ଟିକେ ବୁଝେଇ କରି ଆଉ ବୁଝି କରି ଯିବାର ଲାଗି। ଓ ଏଠୁ ବାବୁ, ଇଟା ତମର କେଁ ହାଲ ହେଇଛେ? ଇଟା ଆଜ୍ଞା, ଗୁରୁବାର ଦିନେ ମୋର୍ କନିଆ ଲକ୍ଷ୍ମୀ ପୂଜା କରସି। ହେଥିର୍ ଲାଗି ସବୁଦିନ ହୁଲୁହୁଲି ପାରସି ଗୁରୁବାରକେ ଗୁରୁବାର। ଉଲୁଲୁଲୁ, ଉଲୁଲୁଲୁ କରସି ଜରା, ତମେ ଶୁନିଥିବ ଆର୍ ଆସିଥିବ। ହେଥିର୍ ଲାଗି ଆସିଥିବ ଆଜ୍ଞା। ନାଇଁ ହୋ ବାବୁ, ଆଜ୍ ବି ଇ ଫୁସପୁନି ଦିନେ ଗୁରୁବାର ହେବା କାଏ? ତମେ ବି ହୁଲୁଲୁଲୁ, ହୁଲୁଲୁଲୁ କରୁଛ ଯେ। ଏଇଟା ଫୁସପୁନି ଦିନେ ଆଜ୍ଞା ମୁଇଁ ଆମର୍ ଗାଁର ସେ ରଙ୍ଗା ଭାଇ, କୋଦଣ୍ଡ ଭାଇ ସାଙ୍ଗେ ଟିକେ ମିଶନି ଆରୁ ଭରୁଆ କାନି ବାଟି ନେ ପେକେ ପେକେ ମାର୍ ଦେନୁ ତ ମୋର୍ କାନ୍ କିନ୍ଦିରି ଯାଉଛେ ଆର୍ ମୋର୍ ସିଷ୍ଟମ ହ୍ୟାଙ୍ଗ ହେଇଯାଉଛେ ନା, କିନ୍ଦିରି ଯାଉଛେ ନା ମୁଇଁ ବି। ହଏ ହୋ, ସିଷ୍ଟମ ହ୍ୟାଙ୍ଗ କରବ ଯେ, ମଦ ପିଇକିରି ଯେନ୍ ତମ ପରିବାରକେ ନଷ୍ଟ କରୁଛ, ତମ ଘରକେ ଅତ୍ୟାଚାର କରୁଛ, ଇଟା ଠିକ୍ କରୁଛ କେଁ? ହେଁ? ଆଜ୍ଞା, ତମେ ଟିକେ ବୁଝା ହେଲେ, ମୋର୍ ସିଷ୍ଟମ ବି ଇଟା ଭଲିଆ ହ୍ୟାଙ୍ଗ ହେଇ ଆସଲାନ। ସମ୍ଭାରୁ ବାବୁ, ତମେ ତ ଯାହା କହୁଛ ଠିକ୍ କହୁଛ ଯେ, ମଦୁଆର ମଦ ଛାଡ଼ଲେ ତ ଯାହା ବି କହମା। ଯେ ସମ୍ଭାରୁ ବାବୁ, ଶୁନ, ଇଆଡ଼େ ଶୁନ ଟିକେ। ହଁ ଆଜ୍ଞା, କହନ୍। ଇ ମଦୁଆର ମଦ ଛଡ଼ାବାର ଲାଗି ପେନ୍ ପୁନା ଟିକେ ବନେଇ କରିଛି, ଇଟା ମଦ ନାଇଁ ଛାଡ଼ଲେ କହଲେ ବି କିଛି ଲାଭ ନି ନା। ଦିଅନ୍ତୁ ଆଜ୍ଞା ସେ ବୋତଲ ଟିକେ। ଓମ୍ ଗଙ୍ଗେଶ୍ଚ ଯମୁନେଶ୍ଚୈବ ଗୋଦାବରୀ ସରସ୍ୱତୀ। ଧର ତ ଆଜ୍ଞା ଟିକେ ଏତି। ହଁ। ନର୍ମଦେ ସିନ୍ଧୁ କାବେରୀ ଜଲେ ସନ୍ନିଧି କୁରୁ। କୁରୁକ୍ଷେତ୍ରେ ଗୟା ଗଙ୍ଗା ପ୍ରଭାସଂ ପୁଷ୍କରାଣୀ ଚ ଏତାନି ପୁଣ୍ୟତୀର୍ଥାନି ମଦୁଆର ମଦ ଜିଭ୍ୟା ଛଡ଼ାବାର ଲାଗି ଭବନ୍ତୁ ମେ। ଆଜ୍ଞା ଟିକେ ଧର ତ। ରହ ସମ୍ଭାରୁ ବାବୁ। ଛାଡ଼ବା ଏନ୍ତା ତ ଲାଗୁଛେ ଆଜ୍ଞା। ନିଶା ଟିକେ ଫାକଲା ଏନ୍ତା ଲାଗୁଛେ ଏବେ। ଇଛନ୍ ବୁଝାମୁ, ପହେକେ ପୁରା ଧୁରକୁଟେଇ ଦେମୁ। ଯେ ଏଠା ବାବୁ, ଏଠା ବାବୁ। ଆଜ୍ଞା। ଇଟା କେଁ ଧନ୍ଦା କରୁଛ, ଡେଲି ଡେଲି ପିଉଛ ଯେ? ଇଟା ଆଜ୍ଞା, ପୁଷ୍ପନି ଥିଲା ତ ପେଗେ ପେଗେ ମାରିଦେନି ଆରୁ। ତମେ ତ ଜାନୁଛ, ନାଇଁ ପିଇଲେ ମୋର୍ ଗାଡ଼ି ଚାଲବା କେ? ଏ ବାବୁ, ତୁଇ ବିନା ତେଲର ଗାଡ଼ି ଏ କି ତେଲର ଗାଡ଼ି ଏ? ହେଁ? ନାଇଁ, ମଦ ନାଇଁ ପିଇ କରି ଯଦି ପାଏନ୍ ପିଇଲେ ବି ତୋର୍ ଗାଡ଼ି ଚାଲୁଛେ। ବୁଝଲୁ କି ନି? ତୋର୍ ଦରକାର ନାଇଁ ନ ମଦ ପିଇକେ ବି ତୋର୍ ପିଲା ଛୁଆକେ ହିନସ୍ତା କରବାର୍ ଲାଗି। ଦେଖ, ଇ ଗାଁ ନେ ମଦ ଲାଗି ଲକ୍ଷ ଲକ୍ଷ ଲୋକର ଅବସ୍ଥା ଖରାପ ହେଲାନ। ଆଉ ଗୁଟେ କଥା କାଣା ଜାନିଛୁ ବାବୁ? ତୋର୍ ଟୁକେଲ୍, ତୋର୍ ପରିବାର ତୋର୍ ଲାଗି କେତେ ହନ୍ତସନ୍ତ ହଉଛନ୍, ବୁଝି ପାରୁଛୁ? ନାଇଁ ବୁଝି ପାରବାର୍ ତୁଇ। ତୁଇ ତୋର୍ ଦୁଇ ଚାରିଟା ସାଙ୍ଗ ମାନକର୍ ସାଙ୍ଗେ ଠିକ୍ କରି ମଦ ପିଇ କରି ଆସୁଛୁ, ତୋର୍ ଘରେ ପ୍ରତିଦିନ ନିର୍ଯାତନା ଦଉଛୁ, ଆରୁ ତୋର୍ ଲାଗି ତୋର୍ ଘର୍, ତୋର୍ ପରିବାର, ଆଉ ତୋର୍ ଯେନ୍ ରାସ୍ତାରେ ସେ ଏନ୍ତା ଏନ୍ତା କରି କରି ଆସୁଛେ, ହେଟା ଦେଖିକରି ଆଉ ବି ଅନେକ ଲୋକ୍ ଶିଖୁଛନ୍। ନି କେଁ ଆଜ୍ଞା, ଠିକ୍ କହେଲି ନା ମୁଇଁ? ଠିକ୍ କହୁଛ ନା ସୋମବାର ବାବୁ। ସେ ଦୃଷ୍ଟିରୁ ରେ ବାବୁ, ତୁଇ ମଦ ଛାଡ଼। ତୋର ଘରେ ଟୁକେଲଟେ ଅଛେ, ବହୁତ ଭଲ୍ ପଢ଼ସି ମୁଇଁ ଶୁନିଥିଲି। ଗୁଟେ ଥର ତମର ସ୍କୁଲ ଫଙ୍କସନକେ ଯାଇଥିଲି ମୁଇଁ, ଦେଖିଲି ତାକେ, ଜାନିଛେ ମୁଇଁ ଭଲସେ ତମର ପରିବାରକେ। ହେଥିର୍ ଲାଗି ସିନା ଆମେ ଆସ୍ଲୁ ତୋକେ ବୁଝାବାର ଲାଗି। ତୁଇ ଯଦି ବୁଝଲେ ତ ଦେଶ ପରିବର୍ତ୍ତନ ହେବା କେ ବାବୁ। ଆର୍ ଗୁଟେ କଥା ମେଣ୍ଢା ବାବୁ, ଇ ମଦ ପିଇଲେ କେ କେ ରୋଗ ହଉଛେ ତମେ ନାଇଁ ଜାନବାର ତାକେ, ତମକେ ଆର୍ ବୁଝାବାର ପଡ଼ବା ତାକେ। ଇ ମଦ ପିଇଲେ କେତେ କିଡନୀ ହେଇଯାଉଛେ, କେନ୍ ଲୋକେ କ୍ୟାନ୍ସର ହେଇଯାଉଛେ, ଇଟା ମାନକେ ଟିକେ ଧ୍ୟାନ ଦେବ ବେଲେ ତ ସମାଜ ଆଗକେ ବଢ଼ବା ବାବୁ। ତମେ ମାନେ ଖାଇ ଦେଶର ଗୌରବ ନା, ଆର୍ କେନ୍ ଅଛେ ତା? ମଦ ପିଆ କେଁ ଆଜ୍ଞା, ମୁଇଁ ମଦ ପିଆ ନାଇଁ ଛାଡ଼ି ପାରେ। ମଦ ବିହୁନେ ସୃଷ୍ଟି ନାଶ, ମଦ ବହୁଲେ ସୃଷ୍ଟି ନାଶ। ଯେନ୍ 3 ହେଲର, 4 ହେଲର, 5 ହେଲର ନାଇଁ ବସତ ଆଜ୍ଞା, ହେଥିନି କେନ୍ତା ପେଟ୍ରୋଲ ଆର୍ ଡିଜେଲ ନାଇଁ ଭରସତ, ହେନ୍ତି ମୋର୍ ଥି ମଦ ଭରଲେ ଚାଲସି ଆଜ୍ଞା, ନାଇଁ ତ ମୁଇଁ ଚାଲି ନାଇଁ ପାରେ। ମଦ ବହୁଳେ ସୃଷ୍ଟି ନାଶ, ମଦ ବିହୁନେ ସୃଷ୍ଟି ନାଶ। ଆଉ ମଦ ପିଇଲେ ତୋର ଘର ପରିବାର ନାଶ ରେ ବାବୁ, ଜାନଲୁ କି ନି? ସେ ଦୃଷ୍ଟିରୁ ମଦ ପିଆ ଛାଡ଼ି ଦେ, ତତେ ଆମେ ଦୁଇ ଜଣ ବୁଝାବାର ଲାଗି ଆସିଛୁଁ, ବୁଝଲୁ? ଦେଖ, ପହଲା କଥା, ଟିକେ ସିରିୟସଲି ଶୁନ, ଆଉ ମଞ୍ଚରେ ଉପସ୍ଥିତ ଲୋକମାନେ ତମେ ବି ଟିକେ ଶୁନ। ଆମେ ଯଦି ମଦ ପିଇମୁ ବୋଇଲେ ଆମକେ ଚାରଟା ପୁରସ୍କାର ଯମରାଜା ରଖିଛନ୍ ଆମର ଲାଗି। ଚାରଟା ପ୍ରାଇଜ ମହାରାଜ ଯମ ଆଉ ଚିତ୍ରଗୁପ୍ତ ମିଶିକରି ରଖିଛନ୍। କେଁ କେଁଟା ଜାନିଛ? ପହଲା କଥା ହେଲା ପରିବାରରେ ଅଶାନ୍ତି, 2 ନମ୍ବର କଥା ହେଲା ଏସିଡିଟି ଗ୍ୟାଷ୍ଟ୍ରିକ୍, 3 ନମ୍ବର କଥା ହେଲା ଆମର ମାନ ସମ୍ମାନ ହାନି, ଆଉ 4 ନମ୍ବର ହେଲା ଉପରକେ ସିଧା ବିନା ଟିକେଟନେ ଶାନ୍ତି ହେବା। ଇ ଚାରଟା ପୁରସ୍କାର ତୋକେ ଖୁବ୍ ଜଲଦି ମିଲବା ଏନ୍ତା ଲାଗଲାନ, ତୁଇ ଯଦି ମଦ ନି ଛାଡ଼ଲେ। ଟିକେ ଭାବ ରେ ବାବୁ, ଭାବ, ଆର୍ ଥରେ ଭାବ, କେନ୍ତା ହେବା ତୋର ଅବସ୍ଥା ଟିକେ ଭାବ। ମୁଇଁ ନାଇଁ ଛାଡ଼ି ପାରେ ଆଜ୍ଞା। ମଦ ନାଇଁ ହେଲେ ତ ମୋର୍ ଛିର୍ ପଟ ଟାଙ୍ଗି ଦେସି ନା ସକାଲେ। ମୁଇଁ ନାଇଁ ଛାଡ଼ି ପାରେ ମଦ। ଆଜ୍ଞା, ଇଟା ହାଲ ବେହାଲ ହେଲାନ। ଇ ମଞ୍ଚରେ ଉପସ୍ଥିତ ଲୋକମାନେ ହେଲେ କିଏ ଗୁଟେ ଇଟାକେ ବୁଝାତେ ହୋ କମ ସେ କମ। ସବୁ ଲୋକ, ଇ ପଡ଼ାର ପଡ଼ୋଶୀ ଲୋକମାନେ ବି ଇଟା ଉଦୁର ମେତ୍‌କେ ଦେଖି ଦେଖି କରି ଅତିଷ୍ଠ ହେଲେ ନା ଆଜ୍ଞା, ମୋର୍ ଲଗେ କମ୍ପ୍ଲେନ କରବାର ଲାଗି ଆସିଥିଲେ, ବୁଝଲେ କେଁ? ମୋର୍ ଲଗେ ବି ଆସିଥିଲେ ଯେ। ହେଲେ କେଁ କରବ ଆଜ୍ଞା? ବିନାଶ କାଲେ ବିପରୀତ ବୁଦ୍ଧି, ନେଇ ବୁଝବାର୍ ଇଛନି ତାର୍ ମୁଡ଼ର ବୁଦ୍ଧି। ହେଥିର୍ ଲାଗି ଟିକେ ଆପଣ ବୁଝାନ୍ ଆଜ୍ଞା, ମୁଇଁ 2 ମିନିଟ୍ ଟିକେ ବସସି। ଇଟାର୍ ଲାଗି ତ ମୋର୍ ମୁଡ୍ ଖରାପ ହେଲାନ। ମେଣ୍ଢା ବାବୁ, ତମେ ଏନ୍ତା ନାଇଁ କର, ଟିକେ ହୋସ୍‌କେ ଆସ ଆର୍ ଭାବି ଦେଖ ଯେ ଇ ଦେଶ ଦୁନିଆ କେନ୍ତା ଚଲୁଛେ ଆର୍ କାଣା ହେଲାନା, ତାପରେ ତମେ ଜାନି ପାରବ ଯେ ମଦ ପିଇଲେ କାଣା ହେସି ଆର୍ କାଣା ନି ହେ। ମଦ ଭାଟି ମୋର୍ ଡାକ୍ତରଖାନା, ରେ ଉଷ ମୋର୍ ମଦ ଚାଖନା। ନାଇଁ ଛାଡ଼ି ପାରେ ଆଜ୍ଞା ମୁଇଁ ମଦ। ଆଜ୍ଞା, ମୁଇଁ ମଦ ନାଇଁ ଛାଡ଼ି ପାରେ। ମଦ ନାଇଁ ଛାଡ଼ି ପାର ରେ ବାବୁ? କେଁ ବୋଲୁଥିଲୁ? ମଦ ଭାଟି ମୋର୍ ଡାକ୍ତରଖାନା, ନି କେଁ? ହେ ଭଗବାନ, ମଦ ଭାଟି କେବେ କାହାର ଡାକ୍ତରଖାନା ହେସି କେଁ? ହେ ମଦୁଆ ଗୁଟେ ଶୁଇଥିବା, ଆଉ କୁକୁର ଗୁଟେ ଜୁଥିବା, ଆଉ ହେନ ପଞ୍ଚାମୃତ ତାର ତଲେ ମୁତି ଦେବା ଯେ ଶାନ୍ତି ହେଇଯିବା ପୁରା ଏକାଥରେ। ଦେଖ ରେ ବାବୁ, ମଦୁଆ ମାନଙ୍କର ଜୀବନ କେନ୍ତା ଥିସି, ଶୁନ, ମୁଇଁ ତୋକେ ଗୁଟେ କବିତା ମାଧ୍ୟମରେ ବୁଝଉଛେଁ। ଲାଲ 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 ଚାଲବେ ମନ ଲାଲ ମନସା ଖାଇ, ପିଇଲେ ମଦ ବାହାରେ ପଦ ସୁଜ୍ଞାନ ହରାଇ। ହେଥିର୍ ଲାଗି ମଦ ଛାଡ଼ ଭାଇ, ନହେଲେ ତମ ମାନଙ୍କର ଜୀବନ ଆଉ ବେଶୀ ଲାଷ୍ଟିଂ କରିବ ନାହିଁ। ତାପରେ ଚିତ୍ରଗୁପ୍ତ ତମକେ ମନକେ ତେଲ ଥି ଭାଜବା ନେଇ କରି, ହେତ୍କି ବେଲେ ଜାନବ ରେ ଭାଇ। ଆରେ ତୁଇ ବି ବୁଝଲୁ କିଛି କି ଆଉ ଗୁଟେ ଅଲଗା ହିସାବ ନେ ବୁଝାମି ତୋତେ? ନାଇଁ ନା ଆଜ୍ଞା, ମୁଇଁ ଆର୍ ମଦ ନାଇଁ ପିଏ ନା ଆଜ୍ଞା, ମୋର୍ ଭୁଲ୍ ହେଇଗଲା। ମୁଇଁ ଆର୍ ମଦ ନାଇଁ ପିଏ ନା। ତତେ କେ ବିଶ୍ୱାସ ରେ ବାବୁ, ମଦୁଆ ଲୋକ୍ କେ ବିଶ୍ୱାସ ନାଇଁ। ପହଲା କଥା ତ ମୁଇଁ ବିଶ୍ୱାସ ନାଇଁ କରେ। ଆଜ୍ଞା, କେଁ ବୋଲୁଛ କହ? ସୋମବାରୁ ବାବୁ, ଆମେ ଇଟାର କଥା ହେଲେ କେନ୍ତା କରି ବିଶ୍ୱାସ କର୍ମା? ଯେ ମେଣ୍ଢା ବାବୁ। ଆଜ୍ଞା। ଆମକେ ତମର କଥା ବିଶ୍ୱାସ ନାଇଁ ଲାଗବାର୍। ତମେ ଗୁଟେ କାମ କର, ତମର ସ୍ତ୍ରୀକେ ଟିକେ ଡାକ, ଆମେ ତାକେ ପଚରାମା। ହଏ। ଉର୍କୁଲି, ଏ ଉର୍କୁଲି, କାଇଁ ଗଲୁ ବା? ହଁ ଆଜ୍ଞା। ମେଣ୍ଢା ବାବୁ, ତମେ ନାଇଁ ପିଏ ବୋଲିକରି କହିଦେଲେ ଆମେ ହଁ ନାଇଁ ବୋଲୁ। ତମେ ତମର ସ୍ତ୍ରୀର ମୁଡ଼କେ ଛିକିନା ଶପଥ କରବାକେ ପଡ଼ବା ଯେ ମୁଇଁ ଆଜ୍ ଦିନୁ ମଦ ନାଇଁ ପିଏ ବୋଲିକିନା। देख रहे हैं। ଉର୍କୁଲି, କାଏଁ ଗଲୁ ଗା ମୋର୍ ଧନ? ମୁଇଁ ଆର୍ ମଦ ନାଇଁ ପିଏନା ରେ ମୋର୍ କନିଆ। ଏଠାନୁ ମୁଇଁ ତୋର୍ ମୁଡ଼୍ ଚିକର୍ କହୁଛେଁ, ମୁଇଁ ଆର୍ ମଦ ନାଇଁ ପିଏନା ଗା। ଭାଗ ରେ ଗାଡ଼ସୁଆ, ମୋର୍ ମୁଡ଼୍ ସୋ ସୋ ଖାଉଛୁ ଯେ ତୁଇ। ମୋର୍ ଭୁଲ୍ ହେଇଗଲା ଗା ଧନ। ପୁଷ୍ପୁନି ଥିଲା ଯେ, ଯାହା ପିଇ ଦେଇଛେଁ, ଭୁଲ୍ କରିଛେଁ। ମୁଇଁ ଆର୍ ମଦ ନାଇଁ ପିଏନା ଧନ। ଆଜ୍ଞା, ତମେ ଦୁଇ ପଦ୍ ବୁଝେଇ ଦିଅ ଆଜ୍ଞା, ମୁଇଁ ଆର୍ ମଦ ନାଇଁ ପିଏନା। ଠିକ୍ ଅଛେ, ତୁଇ ଯଦି ଏନ୍ତି କହୁଛୁ, ତାହେଲେ ତୋର୍ ନନୀକେ ବି, ମାନେ ତୋର୍ ଟୁକିଲକେ ବି ଡାକ୍, ତେବେ ଯାଇକରି ଆମେ ତତେ ବିଶ୍ୱାସ କରମୁ। ତୁଇ ଆମର୍ ଏତ୍କି ଲୋକର୍ ଭିତରେ, ଆମର୍ ମଞ୍ଚ ସଭାଗଣ ଭିତରେ ତୁଇ ଶପଥ କରବୁ, ଶପଥ କରବୁ, ତତେ ଏଥିରୁ ପାନି ଝିଟି କରି ପବିତ୍ର କରମି, ତାପରେ ଯାଇକରି ଆମେ ତୋକେ ବିଶ୍ୱାସ କରମୁ। ଡାକ୍, ତୋର୍ ଟୁକିଲକେ ଡାକ୍। ନନୀ ଫୁଲ, ଏ ନନୀ ଫୁଲ, କାଇଁ ଗଲୁ ବା? ନନୀ ଫୁଲ। ହଁ ଆଜ୍ଞା। ମାଇଠା ବାବୁ, ଏବେ ତମର ଟୁକିଲର ମୁଡ଼ି ବି ହାତ ରଖିକିନା କହବାକେ ପଡ଼ବା ଯେ ମୁଇଁ ଦିନ ମଦ ଛାଡ଼ିଦେଲି ନା ବୋଲିକିନା। ନନୀ ଫୁଲ, ମୋର୍ ଭୁଲ୍ ହେଇଗଲା ରେ ମା, ମୁଇଁ ଆର୍ ମଦ ନାଇଁ ପିଏନା। ମୁଇଁ ତୋର୍ ଗୋଡ଼ ଧରି କହୁଛେଁ ରେ ମୋର୍ ମା, ମୁଇଁ ଆର୍ ମଦ ନାଇଁ ପିଏନା। ମୁଇଁ ଯାହା ଭୁଲ୍ କରିଦେଇଛେଁ, କରିଦେଇଛେଁ। ମୁଇଁ ଆର୍ ମଦ ନାଇଁ ପିଏନା ରେ ନନୀ, ମୁଇଁ ଆର୍ ମଦ ନାଇଁ ପିଏନା। ନାଇଁ ଗୋ ବାପା, ତୁଇ ଯାହା ବି କଲୁ କଲୁ, ତୋର୍ ଭୁଲ୍‌କେ ତୁଇ ନିଜେ ସ୍ୱୀକାର କଲୁ ଯେ ଇଟା ଏକା ମୋର୍ ଲାଗି ବଡ଼ ଏ, ଆର୍ ନାଇଁ ମଦ ପିଇବୁ ନା, ଠିକ୍ ରାସ୍ତା ନେ ଏକା ଯିବୁ। କେଁ ବଏଲ ତମେ ମାନେ? ମଦ ଛାଡ଼ବ ତ ବାବୁ? ହଁ ଆଜ୍ଞା, ଛାଡ଼ିଦେମି ଆଜ୍ଞା। ପକ୍କା ତ? ପକ୍କା ଆଜ୍ଞା। ଶପଥ କର, ମୁଁ ଆଉ ମଦ ପିଇବି ନାହିଁ। ମୁଁ ଆଉ ମଦ ପିଇବି ନାହିଁ। କାହାକୁ ପିଇବାକୁ ଦେବି ନାହିଁ। କାହାକୁ ପିଇବାକୁ ଦେବି ନାହିଁ। ଯିଏ ପିଇବ ମଦ, ଯିଏ ପିଇବ ମଦ, ତା ବଂଶ ଯାକ ହେବ ଗଧ। ତା ବଂଶ ଯାକ ହେବ ଗଧ। ଠିକ୍ ଅଛେ, ତମେ ମାନେ ମିଶିଯିବ ତ? ହଁ ଆଜ୍ଞା। ଆର୍ ତୋର ପରିବାରକେ ନିର୍ଯାତନା କେବେ ନି ଦଉ ତ? ନାଇଁ ଦିଏନା ଆଜ୍ଞା, ମୁଇଁ ଏଠାନୁ ମଦ ନାଇଁ ପିଏନା, ବଂଶ ବୁଡ଼ି ଯାଏ ଆଜ୍ଞା। ଇଛନ୍ ତକ୍ ବସିଛେ ତା। Stand up. ନି ପିଉ ତ ତୁଇ? ନାଇଁ ଆଜ୍ଞା, ମୁଇଁ ଆର୍ ମଦ ନାଇଁ ପିଏନା। ଆଉ ଯଦି ପିଇଲେ ବାବୁ? ନାଇଁ ଆଜ୍ଞା, ନାଇଁ ପିଏନା, ମୁଇଁ ଆର୍ ମଦ ନାଇଁ ପିଏନା। ଦେଖ, ଯଦି ଇ ପିଇଲା ବେଲେ ସେ ଗୁଟେ ନମ୍ବର ଅଛେ, ତାକେ କେଁ ବୋଲସନ୍? ହଁ, ପୁଲିସ, ଇ ପୁଲିସ କେ, ସେ ପିଟସି ଯେ ହୋ ଦଣ୍ଡା ଥି, ଆଜ୍ଞା, କେଁ ବୋଲସନ୍? Police, police. ହଁ, ହେଟାକେ ଫୋନ କରବ, ଆଉ ସାଙ୍ଗେ ସାଙ୍ଗେ ଇଟାକେ ଜେଲ ଘରେ ଭରି ଦେବ। ଯାହାଟା ହଉ କି ନି ହଉ, ଏନ୍ତା ମଣିଷ, ମଦୁଆ ମଣିଷ, ଗଞ୍ଜୁଆ ମଣିଷ ଆମର ସମାଜର କଲଙ୍କ ଏ। ଆମେ ଏନ୍ତି ଲୋକକେ କେବେ ବି ଆମ ଗାଁଥି ରଖି ନି ଦଉ। ଆମର ଗାଁ, ଆମର କୋଟିପଦର ଗାଁ ଦିନେ ନା ଦିନେ ନିଶ୍ଚୟ ମଦ ମୁକ୍ତ ହେବା, ନିଶ୍ଚୟ ମଦ ମୁକ୍ତ ହେବା, ମଦ ମୁକ୍ତ ହେବାକେ ବାଧ୍ୟ ହେବା। ଠିକ୍ ବାବୁ, ଛାଡ଼ି ଦେବୁ, ହେଲା? ହଁ ଆଜ୍ଞା, ମୁଇଁ ଆର୍ ମଦ ନାଇଁ ପିଏନା ଆଜ୍ଞା, ମୁଇଁ ନାଇଁ ପିଏ ଆରୁ ମୋର୍ ସାଙ୍ଗ ମାନକେ ବି ନାଇଁ ପିଆଏନା। ଆଉ ଆଜ୍ଞା, ତମେ ପଦେ କହ ଆଜ୍ଞା। ମୁଇଁ ଆର୍ କାଣା କହେମି ତ, ବାବୁ ତ ଛାଡ଼ିଦେମି ବେଲା। ଏବେ ଆମେ ଯିମା ନା କେଁ ବଲସି ସୋମବାରୁ ବାବୁ? ଯୋ ଆଜ୍ଞା। ପ୍ରଭୁ। ଇଏ ଖାଇଦେଲ ଇଟା। ନାରଦ, ତମେ ଇମନକର ସାମନେ ଆମର ପୋଲଟା ଖୋଲିଦେଲ। ନାଇଁ ପ୍ରଭୁ, ଏବେ ତ ଇ ସୁଖୀ ସଂସାରକେ ଆଶୀର୍ବାଦ କରବାର ସମୟ ଆମକେ ଆସିଛେ। ଠିକ୍ ଅଛେ ନାରଦ, ହେନ୍ତି ହେଲେ ଆମର ଅସଲି ବେଶକେ ଆସିକିନା ଆଶୀର୍ବାଦ କରିକିନା ଯିମା। ନିହାତି ପ୍ରଭୁ, ହେଲେ ସେ ସମୟ ଆସଲା ନା ତ? ହଁ ନାରଦ, ସେ ସମୟ ଆସିଗଲା ନା। ହଁ ପ୍ରଭୁ, ତେବେ ମୁଇଁ ବି ବର୍ତ୍ତମାନ ମୋର ଅସଲି ରୂପରେ ଆସୁଛେଁ। ସର୍ବେ ଭବନ୍ତୁ ସୁଖିନଃ, ସର୍ବେ ସନ୍ତୁ ନିରାମୟାଃ, ସର୍ବେ ଭଦ୍ରାଣି ପଶ୍ୟନ୍ତୁ, ମା କଶ୍ଚିଦ୍ ଦୁଃଖଭାଗ୍ ଭବେତ୍। ସ୍ୱସ୍ତି ପ୍ରଜାଭ୍ୟଃ ପରିପାଳୟନ୍ତାଂ ନ୍ୟାୟେନ ମାର୍ଗେଣ ମହୀଂ ମହିଷାଂ। ଗୋବ୍ରାହ୍ମଣେଭ୍ୟୋ ଶୁଭମସ୍ତୁ ନିତ୍ୟଂ। ଲୋକାଃ ସମସ୍ତାଃ ସୁଖିନୋ ଭବନ୍ତୁ। ଉଠ ପୁତ୍ରୀଗଣ, ଉଠ ବସ ଏଇଠୁ। ତମେ ଦୁଇ ଜଣ, ତମେ ତିନି ଜଣ ସୁଖରେ ରୁହ। ତମମାନଙ୍କର ପରିବାରକୁ ଦେଖି ସମଗ୍ର ଗ୍ରାମ ଗୋଟେ ଉଦାହରଣ ସୃଷ୍ଟି କରୁ। ତମର ପରିବାରକେ ଦେଖିକରି ଇ ଗାଁରୁ ମଦ ରୂପୀ ରାକ୍ଷସ ଦୂର ହଉ। ପ୍ରଭୁ, ତମେ ବି ତମର ଭକ୍ତମାନକେ ଆଶୀର୍ବାଦ କର। ମୁଇଁ ଆଶୀର୍ବାଦ କରୁଛେଁ, ତମେ ମାନେ ସୁଖ ଶାନ୍ତିରେ ରହ, ତିନ୍ ଲୋକ ସୁଖ ଶାନ୍ତିରେ ଲାଷ୍ଟ ତକ୍ ରହବ ଆରୁ ବୈକୁଣ୍ଠ ଭୁବନକେ ଆସବ। ଏହା ହିଁ ମୋର ଆଶୀର୍ବାଦ। ହେଲେ ପ୍ରଭୁ। ହଁ ନାରଦ। ଇମନକେ ବୈକୁଣ୍ଠ ଆସବ ବୋଲେ ଯେ ଆମର ଯିବାର ଟାଇମ ହେଲାନ, କେନ୍ତା କରମା କହ? ଆମେ ବି ଯିମା ନା ନାରଦ, ଆମେ ହେଲେ ମର୍ତ୍ତ୍ୟ ଭୁବନରେ କେତେବେଲେ ବୁଲମା ତାଲାରୁ? ଗୋଟେ ଲାଇନ ହେଇଯାଉ ଟିକେ। ହେ ବାଟ ଲକ୍ଷ୍ମୀ ଟେନସନ ହେଇଯାଇଥିବେ ନା? ଆଉ ପ୍ରଭୁ, ତମେ ସିନା ଘବି ଧୁଆବି ଲୋକେ, ମୋର ଚିନ୍ତା ନିନ ପ୍ରଭୁ, ମୋରଟା ଯେତେବେଳେ ବି ନାରାୟଣ, ନାରାୟଣ। ଯେ ନାରଦ, ଆର୍ ଗୋଟେ କଥା ଅଛେ ଏତି। କାଣା ପ୍ରଭୁ? ମୋର୍ ଗରୁଡ଼ଟା ତ ଭୁକେ ହେଇଗଲାନ, ନାଇଁ ଯିପାରେ ବୋଲଛେ, ତମର ମନଜାନ ନେ ଟିକେ ନେବ ମୋକେ। ମୋର୍ ମନଜାନ ପଞ୍ଚର ହେଇଯାଇଛେ ପ୍ରଭୁ। କେନ୍ତା ସେ କର୍ମା? କେନ୍ଟା କର୍ମା ପ୍ରଭୁ? ଗୁଟେ କାମ କର୍ମା, ଲେଫ୍ଟ, ରାଇଟ, ଲେଫ୍ଟ। ଇ ଗୁଟେ କାମ ତ ନା ପ୍ରଭୁ। ଠିକ୍ ଅଛେ, ହେତି ହେଲେ ଭାଗୁ ଆର୍ କେ। ହେଲେ ଯିବା ପୂର୍ବରୁ ଆମେ ଗୁଟେ କଥା କହି କହି ଯାଉଛୁଁ। ସେ କଥା ହେଲା ଇଟା ଯେ ଆମେ ସମସ୍ତେ ମଦମୁକ୍ତ କଟିପଦର ପ୍ରଥମେ ଗଠନ କର୍ମା। ଆମର୍ ମା ଭଉଣୀ ମାନକେ, ଆମର୍ ଝିଅ ମାନକେ ଠିକ୍ ହିସାବରେ ଶିକ୍ଷା ଦେମା। ଆଜ୍ଞା, ଟିକେ ଶୁଣନ୍, ମଜାମସ୍ତି ସରଲା, ଟିକେ ସିରିୟସ୍ ଟପିକ୍ ଦେଖନ୍ ଟିକେ। ମୁଇଁ ନାରଦ ହେଲେ ବି ଇଛନ୍ କହବାକେ ଯାଉଛେଁ ଏଇ କଥା। ଆଜ୍ଞା, ମତେ ସମସ୍ତେ କହେସନ୍ ମୁଇଁ କଲି ଲଗାସି ବୋଲିକରି, କିନ୍ତୁ ନାଇଁ ସେ, ମୁଇଁ ଦୁନିଆକେ ଯଥାଯୋଗ୍ୟ ଶିକ୍ଷା ଦେବାର୍ ଲାଗି କଲି ଲଗାସି। ଆଉ ଗୁଟେ କଥା ଆଜ୍ଞା, ମୁଇଁ କହେମି ଯେ ଆମେ ସମସ୍ତେ ମଦମୁକ୍ତ କଟିପଦର ପହଲା ଗଠନ କର୍ମା, ତାପରେ ଆମକେ ଦେଖିକରି ଆମର୍ ଦେଖା ସୁଖାରେ ଆମର୍ ଗାଁର ଆଖପାଖର, ଆମର୍ ପଡ଼ୋଶୀ ଗାଁ, ଏନ୍ତା କରି କରି ସମ୍ପୂର୍ଣ୍ଣ ଓଡ଼ିଶା ଆଉ ସମ୍ପୂର୍ଣ୍ଣ ଭାରତ ସୁସ୍ଥ ହେବା। ହେଲେ ଆମର୍ ଯିବାର ସମୟ ଏବେ ଆସିଗଲା, ଆମେ ଏବେ ଯିମୁ। ତମକେ ମାନକେ ସେ ପରିବାର ତାକର ଅନୁଭୂତିରୁ କିଛି କହେବେ। ପ୍ରଭୁ, ଆମେ ଏବେ ଯିମା। ଯିମା। ଚାଲ ପ୍ରଭୁ, ଏବେ ଆମେ ଫିରି ଯିମା। କଟିପଦର ବାସୀ ସମସ୍ତ ଜନସାଧାରଣକେ ଆମରି ଡ୍ରାମା ମଞ୍ଚ ତରଫରୁ ସମସ୍ତକେ ପୁଣି ଥରେ ପ୍ରଣାମ କରୁଛୁଁ। ଆରୁ ବିନମ୍ର ଅନୁରୋଧ କରୁଛୁ କି ସମସ୍ତେ ନିଶା ସେବନକେ ଟିକେ ଦୟା କରି ବନ୍ଦ କରବେ।